ବନ୍ଦ ବାଗିର ଫୁଲ୍ ହେଇଛେ। ଆଉ ଏବେ ତ ଟିକେ ଟିକେ ବର୍ଷା ପଡୁଛେ ବୋଲେ ଦେଖିପାରୁଥିବେ ହଉଛେ। ତ ହେଲୋ ଗାଇସ୍, ମୁଁ ଆଜି ପାଞ୍ଚ ବଜାରେ ଆସିଛି ଆମର ବିଲ ଆଡ଼େ, ମାନେ ମୁଁ ବୁଲିବାକୁ ଆସିଛି। ଆଉ ଏଠି ଗୋଟେ ଦେଖିପାରୁଥିବେ, ବହୁତ ବଡ଼ ଗୋଟେ ପଥର ଅଛି ସେଟା। ତ ଇନେ ବସିକିନା ଯେତେବେଳେ ଧାନ୍ ରୁଇ ଆଇସନ୍, ଏଠେ ବସିକିନା ଭାତ ଖାଇସନ୍। ଯେତେବେଳେ କିଆର୍ ମାନେ ଯେନ୍ ରୁଇସନ୍, ତ ପାଞ୍ଚ ବଜାରେ ମୋର୍ ବ୍ଲଗ୍ ଆରମ୍ଭ କର୍ମା ଇଟା କି ଆଜି ତ ଦିନ ସାରା ପୁରା ବର୍ଷା ନାଗି ରହିଛେ। ଆଉ ଇନଗା ବି ଗାଇସ୍ ଟିକେ ଟିକେ ମେଘ ବର୍ଷା ହଉଛେ, ଥୁପେ ଥୁପେ ପକଉଛେ। ଆଉ ଇଏ ମୋର୍ ଆଗ କରି ପ୍ଲେସ୍ଟା ଦେଖବ ବୋଲେ ଗାଇସ୍ ଦେଖିପାରୁଥିବ, ଇନଗା ବି ବର୍ଷା ହଉଛେ ଗାଇସ୍। ଇନେ ତ ଗାଇସ୍ ପାଣି ଆଉଛେ ଗାଇସ୍, ଦେଖିପାରୁଥିବେ। ଗାଇସ୍, ଦେଖିପାରୁଥିବେ ଇନେ କେନ୍ତି ପାନି ଆଉଛେ ଯେ। ତ ଏପଟୁ ଆସୁଛେ ଗାଇସ୍ ପାନିଟା, ଦେଖିପାରୁଥିବେ, ଏପଟୁ ଖସୁଛେ ଗାଇସ୍। ଇନଗା ତ ଏଠେ ଆସିକିନା ଗାଇସ୍ କିଏ କାଟି ଦେଇକିନା ଯାଇଛେ, ଆଉ ଇଆଡ଼େ ପାଣି ଯାଉଛେ। ତ ଆଜି ତ ପୁରା ଦିନ ସାରା ପୁରା ମେଘ ନାଗି ରହିଛେ। ତ ଇନଗା ଟିକେ 5ଟା ବଜେ ଟିକେ ମେଘ ଟିକେ ବର୍ଷା ଟିକେ ଛାଡ଼ଲା, ତ ମୁଇଁ ଆସଲି ମୋର୍ ବ୍ଲଗ୍ ବନେଇବା ନାଗି। ଆଉ ଘରେ ବି ରହି ରହି ଭଲ୍ ନାଇଁ ନାଗୁଥିଲା ବୋଲେ ମୁଇଁ ଭାବଲି ଯାଏଁ ଟିକେ ଆଡ଼ୁ ବୁଲି ବୁଲାକିନା ମୋର୍ ବ୍ଲଗ୍ ବି ଗୁଟେ ବନାମି। ତ ଇନା ଇରା ଗାଇସ୍ ଦେଖିପାରୁଥିବେ, ଏଠେ ପୁରା ପାଣି ଗାଇସ୍ ଅଛେ ଗାଇସ୍, ଦେଖିପାରୁଥିବେ। ଇରା ଅଛେ ପାଣି। ତ ଗାଇସ୍, ଦେଖିପାରୁଥିବେ ପାଣି ରାରା, ଇନୁ ପାଣି ପଡ଼ବା ଗାଇସ୍। ତ ଗାଇସ୍, ଦେଖିପାରୁଥିବେ ପାଣିରା, ଆଉ ୟାର ତଲା ବି ଗାଇସ୍ ଦେଖିପାରୁଥିବେ ପଥରଟା ଗାଇସ୍, ଇନେ ଟିକେ ଟିକେ ପାନି ଅଛେ ଦେଖିପାରୁଥିବେ। ଆଉ ଏଠେ ବି, ଆଉ ଏଠେ ତ ବହୁତ ସାରା ପାନି। ଆଉ ତ ଏଇଟା ଆମର୍ ଘର୍ ପାଖେ ବୋଲେ ମୁଇଁ ଭାବଲି ଯାଏଁ ଟିକେ ବୁଲି ବୁଲା କିନା ଆସ୍ମି। ଆଉ ମୁଇଁ ତ ଆଜି ଗାଇସ୍ ସାଇକେଲ ନେ ଆସିଛେଁ, ଆଉ ମୋର୍ ସାଇକେଲ ଇଆଡ଼େ ଅଛେ, ଦେଖିପାରୁଥିବେ। ତ ଇନଗା ମୁଇଁ ଯିମି ଘରକେ, ଆଉ ତ ଚାଲ ଯିମା, ମୋର୍ ସାଇକେଲ ପାଖକେ ତ ପହଞ୍ଚିଲେ ଯାଇପାରମି ଯେ ଘରକେ। ତ ଦେଖିପାରୁଥିବେ ଏ ଖେତ୍ ମାନେ ପୁରା ପାନି ଫୁଲ୍ ଫୁଲ୍ ହେଇକିନା ଅଛେ। ଏଟା ତ ଗାଇସ୍ ପୁରା ବନ୍ଦ ବାଗିର ଫୁଲ୍ ହେଇକିନା ଅଛେ ଗାଇସ୍। ଦେଖିପାରୁଥିବେ, ଏଇଟା ପୁରା ବନ୍ଦ ବାଗିର ଫୁଲ୍ ହେଇଛେ। ଆଉ ଏବେ ତ ଟିକେ ଟିକେ ବର୍ଷା ପଡୁଛେ ବୋଲେ ଦେଖିପାରୁଥିବେ କେନ୍ତି ହଉଛେ। ତ ଏଟା ମୁଇଁ ହୁଡ଼ାନେ ପୁରା ଚାଲିକିନା ଆସିଥିଲି, ଦେଖିପାରୁଥିବେ। ଏଟା ଫିର୍ ହୁଡ଼ାନେ ଫେର୍ ମୁଇଁ ଏଟା ଚାଲିକିନା ଯିମି ଗାଇସ୍, ଦେଖିପାରୁଥିବେ। ତ ଏଟା ଗାଇସ୍ ଦେଖିପାରୁଥିବେ, ଏଠି ପାନି ଜରକେଇଛେ ପୁରା। ତ ଦେଖିପାରୁଥିବେ, ହେଟା ହଉଛେ ରାସ୍ତା। ଆଜି ତ ପୁରା, ଆଜି ସବୁ ପୁରା ଭିଜି ଯାଇଛେ ଗାଇସ୍। ତ ଏମିତି ସାରା ପ୍ଲେସ୍ ୟାର। ମେଘ ତ ଆଜି ଗାଇସ୍ ନାଇଁ ଛାଡ଼େ ନ, ନାଇଁ ଛାଡ଼େ ଆଜି ମେଘ ଯେନ୍ତି ନାଗୁଛେ। ତ ଦେଖିପାରୁଥିବେ ଏମିତି ସାରା ଭିଉ ଏ ଜାଗାର ଗାଇସ୍। ଏଠି ତ ପୁରା ଟିକେ ଗାଇସ୍ ସେଟା ପାନି ଆଉଛେ, ଦେଖିପାରୁଥିବେ। ତ ରାସ୍ତା ସବୁ ଆଡ଼ୁ ପାଣି ଆସିକିନା ଏଟା ଯା ପାଣି ଆସୁଛେ। ତ ଏଇଠେ ଗାଇସ୍ ଦେଖିପାରୁଥିବେ କେନ୍ତି ହଉଛେ ଯେ ଏ ରାସ୍ତାଠୁ ମାନେ ହାଡ଼ୁ ଯେନ୍ଟା ଆଉଛେ ପୁରା ଏଠେ ଯା ପାଣି ଟିକେ ଯାଉଛେ ଆଉ। ତ ମୁଇଁ ଫାଇନାଲି ରାସ୍ତା ପହଞ୍ଚି ଆସିଲି ନ, ଦେଖିପାରୁଥିବେ ଏଟା ହଉଛେ ରାସ୍ତା। ଆଉ ଗାଇସ୍, ଦେଖିପାରୁଥିବେ ଏଟା ହେତାଟା ଗାଇସ୍ ରାସ୍ତା, ଆଉ ଏଟା ପୁରା ଉଦା ହେଇକିନା ଅଛେ ଗାଇସ୍, ଦେଖିପାରୁଥିବେ। ଆଉ ଇଟା ଅଛେ ମୋର୍ ସାଇକେଲ, ସାଇକେଲ ଇଠେ ଅଛେ। ତ ଏବେ ମୁଇଁ ଯିମି ଘରକେ, ତ ମୁଇଁ ଘରକେ ଗଲାନିକେ କ୍ୟାମେରା ନା ଭିଡ଼ିଓ ବନାବା ନାଗି ମୋର୍ ସାଙ୍ଗେ କେହି ନାଇଁନ ବୋଲେ ମୁଇଁ ମୋର୍ ବ୍ଲଗ୍ ଏଠି ଶେଷ କରିଦେବି। ତ ଗାଇସ୍, ମୋର୍ ସାଇକେଲ ଦେଖିପାରୁଥିବେ। ଆଶା କରୁଛି ଭିଡ଼ିଓଟି ଆପଣମାନଙ୍କୁ ଭଲ ଲାଗିଥିବ। ଭଲ ଲାଗିଥିଲେ ଚ୍ୟାନେଲଟି ଗୋଟେ ଲାଇକ୍ ଆଉ ଗୋଟେ ସବସ୍କ୍ରାଇବ୍ କରିଦେବେ। ଦେଖା ହେବା ଗୋଟେ ନେକ୍ସଟ ବ୍ଲଗ୍ରେ।